ଦେଖ, ଆମେ ରସୁଣକେ ହିଟେଇ ଦେଇଛୁଁ, ଆର୍ ଶୁଖଲା ଲଙ୍କା, ଆର୍ ଲୁନ୍, ଆରୁ କାଏଁଟା ମାନେ ରେଡି କରୁଛନ୍। ଏବେ ତେତେଲ୍ ବେଲେ ତେନ୍ତୁଲି ହେଲା, ନାଇଁ ବୁଝିପାରିଲେ ତେନ୍ତୁଲି, ତେତେଲ୍। ଏବେ ଧନିଆ ପତର୍ ଦେଇକରି ବାଟିଦେମା। ଆରୁ ଇ ଶିଲେନେ ବାଟ୍ମୁ ଆମେ, ଇ ଶିଲେନେ ବାଟିଦେମୁ। ଏନ୍ତା କରି ହିଟେଇ ଦେବ। ଆରୁ ବାଟି ଦେବ ଟିକେ। ଦେଖଲ ତ କେନ୍ତା କରି ବେଲେ ଇଟା ମଞ୍ଜିକେ ହିଟେଇ ଦଉଛନ୍। ଭିତରର୍ ମଞ୍ଜି ଯଦି ମିଶିଗଲା ବେଲେ ଇଟା ଟିକେ ଝୁରି ଯାଇଛେ କି ନାଇଁ। ଏନ୍ତା କରି କଲି କଲି କରି ହିଟି ଯାଉଛେ ଆମର୍ ତେତେଲର୍ ମଞ୍ଜି। ଏବେ ଇଟାକେ ହିଟେଇ ଦେବେ, ତାର୍ ପଛେ ଦେଖୁନ୍, କେନ୍ତା କରି ସଫା କରି ଦେଇକିନା ତାର୍ ଯୋଉ ଚେର୍ ମାନେ ଅଛେ, ହେଟାକେ କାଢ଼ି ଦେବେ। ତେନ୍ତୁଲିର୍ ଯେନ୍ ଚେର୍ ମାନେ ଅଛେ, ହେଟାକେ କାଢ଼ି ଦେବ। ତାର୍ ପଛେ ହେଲା ମରିଚ୍ର ଯେନ୍ ତାର୍ ଇଟା ଥିସି, ହେଟାକେ କାଢ଼ି ଦେବ। ଏବେ ତେତେଲ୍ ସାଙ୍ଗେ ରସୁନ୍କେ, ମରିଚ୍କେ ଆରୁ ତେତେଲ୍କେ ବାଟି ଦେବ। ପଛେ ଧନିଆ ପତର୍ ମିଶାବ ହେଲା। ଏନ୍ତା ସୁନ୍ଦର୍ ଲାଗ୍ବା ଯେ। ଦେଖ, ଏବେ ଧନିଆ ପତର୍କେ ପକେଇ ଦେବ ହେଲା। ଏଥିନେ ଗୁଡ଼୍ ଦେବ ଟିକେ, ଗୁଡ଼୍ ବି ଦିଆ ହେଲାନ, ମୁଇଁ ଇଟା ଭୁଲି ଗଲି ଆରୁ ନାଇଁ କରିପାରିନ। ଗୁଡ଼୍ ଟିକେ ଦେବ ଯେ ତାର୍ ଫ୍ଲେଭରଟା ବଢ଼ିଆ ଆସ୍ବା। ଆରୁ ମିଠା ନାଇଁ ଖାଏବା ଲୋକ୍ ଗୁଡ଼୍ ନାଇଁ ଦେବ। ଦେଖ, କେତେ ସୁନ୍ଦର ଭାବରେ ହେଇଗଲା ଆମର୍ ତେତେଲ୍ ଚଟନି। ଏଥିନେ ଧନିଆ ପତର୍, ରସୁନ୍, ଶୁଖଲା ଲଙ୍କା, ଲୁନ୍ ଦିଆ ହେଇଛେ ଆର୍ ଧନିଆ ପତର୍ ଦିଆ ହେଇଛେ। ତ ରେଡି ହେଇଗଲା।